ଆଜି ମୁଇଁ ବହୁତ ଦିନ ପରେ ମସରୁମ ପନିର ବିରିୟାନୀ ବନେଇଥିଲି ଆଉ ବହୁତ ଟେଷ୍ଟି ବନିଥିଲା। ମୁଇଁ ବିରିୟାନୀଟା ରେଷ୍ଟୁରାଣ୍ଟରେ ଖାଇଥିଲି, ଭାବଲି କି ଘରେ ଥରେ ଟ୍ରାଏ କରବି। ଆଉ ବିଶ୍ୱାସ କରୁନ୍, ବହୁତ ଟେଷ୍ଟି ବନିଥିଲା। ତ ସେଇ ରେସିପି ଆଜି ମୁଇଁ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ତାର୍ ଲାଗି ମୁଇଁ ଏନେ ଗୋଟେ କଢ଼େଇଟେ ବସେଇ ଦେଇଛେଁ ଗ୍ୟାସରେ। ସେଥିରେ ରିଫାଇନ ତେଲ ମୁଇଁ 1 କପ୍ ଦେଇଛେଁ ଆଉ ତାକେ ଭଲ ଭାବେ ଗରମ ହେବାର୍ ଲାଗି ଦେବି। ଗରମ ହେଲା ପରେ ମୁଇଁ ଏନେ ତିନିଟା ପିଆଜକେ ମିଡିୟମ ସାଇଜର ଲମ୍ବା ସାଇଜରେ ପତଲା ପତଲା କରି କାଟି ଦେଇଥିଲି, ତାକେ ଦେଇଦେବି ଆଉ ଗୋଲ୍ଡେନ ବ୍ରାଉନ ହେବାର ଯାଏ ଆମେ ତାକେ ଭାଜି ଦେମା। ସାଙ୍ଗମାନେ, ଆଜିର ମୋର ରେସିପି ଯଦି ଆପଣମାନକେ ଭଲ୍ ଲାଗବା ତ ପ୍ଲିଜ ଭିଡିଓଟାକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଇନେ ପିଆଜକେ ଭାଜଲା ବେଲେ ଗ୍ୟାସର ଫ୍ଲେମଟାକେ ପୁରା ହାଇରେ ରଖିଥିବେ। ହାଇ ଫ୍ଲେମରେ ପୁରା ଗୋଲ୍ଡେନ ବ୍ରାଉନ ହେବାର ଯାଏ ଆପଣ ଭାଜବେ। ଯେନ୍ତା କି ଆପଣ ଭିଡିଓରେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ। ତ ଇ ଭଲିଆ ଆସବାର କଥା ପିଆଜର କଲର। ଯେତେବେଲେ ପିଆଜଟା ଭାଜି ହେଇଯିବା, ତାକେ ଗୋଟେ ପ୍ଲେଟରେ ଆପଣ ବାହାର କରିଦେବେ। ଆଉ ଇନେ ଗୋଟେ କଥା ଧ୍ୟାନ ରଖବେ, ବିରିୟାନୀ ବନାଲା ବେଲେ ଆପଣ ରିଫାଇନ ତେଲ ୟୁଜ କରବେ ୟା ତ ଘିରେ ବନାବେ, ୟା ତ ବଟର ଆଉ ଘି ଦୁହିଟା ବି ୟୁଜ କରିପାରବେ। ଆଉ ଇନେ ମୁଇଁ କିଛି କାଜୁ ନେଇଥିଲି, କାଜୁକେ ବି ଆମେ ଟିକେ ହାଲକା କଲର ଚେଞ୍ଜ ହେବାର ଯାଏ ଭାଜିଦେମା। ବେଶୀ ଡାର୍କ ବ୍ରାଉନ ନି କରବେ, ହାଲକା କଲର ଚେଞ୍ଜ ହେବା, ଆପଣ ବାହାର କରିଦେବେ। ଆପଣ ଏଥିରେ 1 ଚାମଚ କିସମିସ ବି ଦେଇପାରବେ। କାଜୁ ଭାଜି ହେଲା ପରେ ମୁଇଁ ଇନେ କିଛି ଗାଜର ନଉଛେ, ଫାଲେ ଗାଜର ଅଛେ, ତାକେ ମୁଇଁ ପତଲା ସାଇଜରେ କାଟିଛେଁ। ଆଉ ଇନେ ମୁଇଁ ଗାଜରକେ ବି ଭଲ ଭାବେ ଭାଜି ଦେଇଛେଁ। ଯେହେତୁ ଇନେ ଗାଜର ଟିକେ ପତଲା ସାଇଜର ମୁଇଁ କାଟିଥିଲି, ତ ସେଟା ବହୁତ ଜଲଦି ଭାଜି ହେଇଯାଇଛେ। ବେଶୀ ଆପଣ ନି ଭାଜିବେ। ଏବେ ଇନେ ଆମେ ପନିରକେ ବି ଛାନି କରି ରେଡି କର୍ମା। ତ ଇନେ ପନିର ଅଛେ 150 ଗ୍ରାମର, ତାକେ ମୁଇଁ ସ୍କୋୟାର ସେପରେ ମୁଇଁ କାଟିଛେଁ। ଆପଣ ଯେନ୍ ସେପ୍ ବି ଆପଣ ଦେଇପାରବେ ପନିରର। ଏବେ ଆମେ ପନିରକେ ଦୁହି ପଟ୍ଟା ଉଲଟ ପାଲଟ କରି କରି ଭଲ ଭାବେ ତାକେ କଲର ଆସବାର ଯାଏ ଭାଜି ନେମା। ଆଉ ଇନେ ମୁଇଁ ପନିରକେ ବି ବଡ ସାଇଜର ଟିକେ କାଟିଥିଲି। ଆଉ ଇଟା ଯେହେତୁ ଟିକେ ଷ୍ଟିଲ ବାଲା କଢ଼େଇ ଏ, ତ ଟିକେ ଲାଗି ଯାଉଥିଲା ତଲ୍ ଆଡ଼େ। ଆପଣ ନନଷ୍ଟିକ କଢ଼େଇରେ ବି ବନେଇ ପାରବେ। କିନ୍ତୁ କଲର ବହୁତ ବଢିଆ ଆସିଛେ, ଆପଣ ଦେଖିପାରୁଥିବେ ଭିଡିଓରୁ। ଆଉ ଆପଣ ବି ଯଦି ଷ୍ଟିଲ କଢ଼େଇରେ କରୁଛନ୍, ତ ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ କରବେ, ସେଟା ବହୁତ ବଢିଆ ଭାବେ ହେବା। ଆଉ ଇନେ ଆମର ପନିର ବି ଭଲ ଭାବେ ଛାନି ହେଇଯାଇଛେ, ତ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ସେମ୍ ତେଲରେ ଆମେ ଏବେ ମସରୁମକେ ବି ଭାଜିଦେମା। ତ ଇନେ ମୁଇଁ ତିନରୁ ଚାର୍ ପିସ୍ ନେଇଛେ ମସରୁମ ଆଉ ତାକେ ଦୁଇ ଫାଲ କରି କରି କାଟିଛେ। ବେଶୀ ଛୋଟ ନି କରବେ, ବଡ ସାଇଜ ରଖିଥିବେ। ଯେନ୍ତା କି ରେଷ୍ଟୁରାଣ୍ଟରେ ଦେଖିବେ, ଦୁଇ ଦୁଇ ଫାଲ କରିଥିସନ୍, ବଡ ସାଇଜର ଦେଇଥିସନ୍, ଦେଖବାର୍ ଲାଗି ବି ବହୁତ ବଢିଆ ଲାଗ୍ସି। ଇନେ ଦେଖିପାରୁଥିବେ, ମସରୁମର କଲର ବହୁତ ବଢିଆ ଆସିଯାଇଛେ। ମସରୁମକେ ଛାନଲା ବେଲେ ଗୋଟେ କଥା ଧ୍ୟାନ ରଖବେ, ମସରୁମରୁ ପାଣି ବାହାରସି, ସେଥିଲାଗି ଆପଣ ଗ୍ୟାସର ଫ୍ଲେମଟାକେ ପୁରା ହାଇରେ ରଖିଦେବେ ଆଉ ମସରୁମଟାକେ ଭାଜବେ। ଇନେ ମସରୁମକେ ମୁଇଁ ବାହାର କରିଦେଇଛେଁ। ସବୁ ଜିନିଷଟାକେ ଛାନି ସାରଲା ପରେ ଏବେ ଆମେ ବିରିୟାନୀ ବନାବାର ଷ୍ଟାର୍ଟ କର୍ମା। ଏବେ ସେଇଥିରେ ମୁଇଁ କିଛି ଗୁଟା ମସଲା ଦେବି, ତ ତାର୍ ଲାଗି ମୁଇଁ ଇନେ ନଉଛେଁ ଜିରା 1 ଚାମଚ ଅଛେ, ବଡ ଇଲାଚି ଗୋଟେ ଅଛେ, ଖଣ୍ଡେ ଡାଲଚିନି, ଜାବିତ୍ରୀ ଅଛେ ଖଣ୍ଡେ, ଗୋଟେ ଚକ୍ର ଫୁଲ ଅଛେ, ଦୁଇଟା ତେଜ ପତର ଅଛେ, ଗୋଲମରିଚ ଅଛେ ଆଉ ଲବଙ୍ଗ ଅଛେ। ସବୁ ଗୋଟା ଗରମ ମସଲାକେ ଭାଜି ସାରଲା ପରେ ଇନେ ଗୋଟେ ମିଡିୟମ ସାଇଜର ପିଆଜକେ ଲମ୍ବା ସାଇଜରେ କାଟିଛେଁ, ତାକେ ଦେଇକରି ଆମେ 2 ମିନିଟ ଭାଜିଦେମା ମିଡିୟମ ଫ୍ଲେମରେ, ଟିକେ କଲର ଚେଞ୍ଜ ହେବାର ଯାଏ ଭାଜମା। ଆଉ ଇନେ ଆପଣ ଦେଖିପାରୁଥିବେ, ଲଗାତାର ମୁଇଁ ତାକେ ଚଲାତେଲ୍ ଯାଉଛେଁ। ପିଆଜକେ ଆପଣ ଯେତେବେଲେ ଭାଜବେ, ଲଗାତାର ଚଲାତେଲ୍ ଯିବେ, ତାକି ବରାବର ସବୁଆଡେ କଲର ଗୋଟେ ଆସବା। ପିଆଜ ଇନେ ଭଲ ଭାବେ ଭାଜି ହେଲା ପରେ ଇନେ ମୁଇଁ ନେଇଛେଁ ଅଦା ଆଉ ଲେସୁନର ଛେଚା। ଆପଣ ପେଷ୍ଟ ବି ୟୁଜ କରିପାରବେ, ପେଷ୍ଟ ଦେବେ ବେଲେ 1 ଚାମଚ ଆପଣ ଦେବେ। ଏବେ ଲେସୁନ ଆଉ ଅଦାର କଞ୍ଚା ସ୍ମେଲ ଯିବାର ଯାଏ ଆମେ ଭଲ ଭାବେ ତାକେ ଭାଜିଦେମା। ଇନେ ଲେସୁନ ଆଉ ଅଦା ଭଲ ଭାବେ ଭାଜି ଯାଇଛେ ଆଉ ବହୁତ ବଢିଆ କଲର ବି ଆସି ଯାଇଛେ। ଏବେ ଏଥିରେ ଦୁଇଟା ମିଡିୟମ ସାଇଜର ମୁଇଁ ଟମାଟରକେ ପିସି କରି ନଉଛେଁ। ଆଉ ଇନେ ଆପଣ ଟମାଟରକେ ପୁରା ଲାଲ କଲର ଥିବା ସେଟା ନେବେ, କଲର ବହୁତ ବଢିଆ ଆସବା। ଆଉ ପିସି କରି ନେବେ, ତାର ଗ୍ରେଭି ବହୁତ ବଢିଆ ବନସି। ଆଉ ଯଦି ଲାଲ ଟମାଟର ନେଇଥିବେ ତ ତାର ଗ୍ରେଭିର କଲର ବି ବହୁତ ବଢିଆ ଆସବା। ଇନେ ଟମାଟର ଭାଜି ହେଲା ପରେ ଆମେ କିଛି ପାଉଡର ମସଲା ଦେମା। ତ ଇନେ ମୁଇଁ 1 ବଡ ଚାମଚ ନେଇଛେଁ କାଶ୍ମୀରୀ ରେଡ ଚିଲି ପାଉଡର, ତାର ସାଙ୍ଗେ ହଳଦୀ ପାଉଡରକେ ନେଇଛେଁ ବହୁତ କମ, ଅଧା ଚାମଚରୁ ବି କମ ଅଛି, ଆଉ ତାର ସାଙ୍ଗେ ଧନିଆ ପାଉଡର 1 ଚାମଚ ନେଇଛେଁ, ଆଉ ଲାଷ୍ଟରେ 2 ଚାମଚ ମୁଇଁ ବିରିୟାନୀ ମସଲା ଦେଇକରି ସବୁ ମସଲାଟାକେ ଲଗାତାର ମୁଇଁ ଚଲାତେଲ୍ ଯିବି। ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିକରି ଲଗାତାର ତାକେ ଚଲାତେଲ୍ ଯିବେ, ଯେତେବେଲେ ଯାଏ ତେଲ ନି ବାହାରିଛେ ମସଲାରୁ। ଏବେ ମୁଇଁ ଇନେ କଭର କରିଦେଇଛେଁ କିଛି ମିନିଟ ଲାଗି। କଭର କରି କରି ଆପଣ ମସଲାଟାକେ ଭଲ୍ ଭାବେ କଷିଦେବେ। ଇନେ ଆପଣ ଦେଖିପାରୁଥିବେ, ତେଲ ମସଲାରୁ ଛାଡ଼ିଦେଲାନ। ଏବେ ଆମେ ଏଥିରେ ଦହି ଦେମା। ତ ଦହି ଦେବାର ଆଗରୁ ଗ୍ୟାସକେ ଆପଣ ବନ୍ଦ କରିଦେବେ ୟା ତ ପୁରା ଲୋରେ ରଖିଦେବେ। ମୁଇଁ ଇନେ ଗ୍ୟାସକେ ପୁରା ଭାବେ ବନ୍ଦ କରିଦେଇଛେଁ। ଆଉ ଇନେ ନଉଛେଁ 1 ବଡ଼ ଚାମଚ ମୁଇଁ ଦହି। ଯଦି ଗ୍ୟାସ୍ ଅନ୍ ଥିବା କି ହାଇରେ ରଖିଥିବେ ଆଉ ଦହି ଦେବେ ତ ସେ ଦହି ମସଲାଟାକେ ଫଟେଇ ଦେସି। ଇନେ ଦହିକେ ଦେଇ ସାରଲା ପରେ ମୁଇଁ ତାକେ ଭଲ୍ ଭାବେ ଟିକେ ଗୋଲେଇ ଦେବି, ତାରପରେ ମୁଇଁ ଗ୍ୟାସ୍‌କେ ଅନ୍ କରବି। ଆଉ ଇନେ ମୁଇଁ ଗ୍ୟାସ୍‌କେ ଅନ୍ କରିଦେଇଛେଁ। ଏବେ ଲୋ ଫ୍ଲେମ୍‌ରେ ରଖିଛେଁ ଗ୍ୟାସ୍‌କେ, ଭଲ୍ ଭାବେ କଷିଦେବି, ତାରପରେ ମିଡିୟମରେ ରଖିଦେବି। ଏବେ ଦହି ଟିକେ ଭାଜି ହେଲା ପରେ ଇନେ ମୁଇଁ ନଉଛେଁ କସ୍ତୁରୀ ମେଥି 1 ଚାମଚ। କସ୍ତୁରୀ ମେଥିକେ ଦେଇ ସାରଲା ପରେ ମୁଇଁ ନୁନ୍‌ଟା ଆଡ୍ କରିଥିଲି, କିନ୍ତୁ କ୍ୟାମେରା ବନ୍ଦ ହେଇଯାଇଥିଲା, ତ ସେଟା ନି ଦେଖେଇ। ତ ଆପଣ ଜରୁର ଆଡ୍ କରବେ ନୁନ୍‌ଟାକେ। ଆଉ କସ୍ତୁରୀ ମେଥିକେ ହାତରେ ଟିକେ କ୍ରସ୍ କରି କରି ନେବେ। ସବୁଟାକେ ଦେଇକରି ଇନେ ଭଲ୍ ଭାବେ କଷି ଦେଇଛେଁ। ଏବେ ଇନେ 1 ଚାମଚ ମୁଇଁ ପାଣି ନଉଛେଁ, ତାକି ଆମର ଯେନ୍ ମସଲା ଅଛି ତଲେ ନି ଲାଗବା। ତ 1 ଚାମଚରୁ ଅଧିକା ଆପଣ ବିଲକୁଲ ବି ନି ଦେବେ, କାଏଁ ଇନେ ଆମେ ପତଲା ଗ୍ରେଭି ନି ବନଉ, ଖାଲି ଆମେ ମସଲାଟାକେ କଷବାର ଅଛି। ଏବେ ଇନେ ମସଲା ଭଲ୍ ଭାବେ ଭାଜି ହେଇଯାଇଛେ, ତ ଏବେ ଆମେ ଗୋଟେ ଲେୟାର ଦେମା ପନିରର, ତାର ଉପରେ ଆମେ ଦେଇଦେମା ମସରୁମ। ତ ଯାହା ବି ଆମେ ଭାଜିକରି ରଖିଥିଲା କାଜୁ, ମସରୁମ, ପନିର, ସେ ସବୁଟାକେ ଦେଇଦେମା। ତ ମସରୁମ ଦେଇ ସାରଲା ପରେ ମୁଇଁ ଇନେ ଗାଜର ନେଇଛେଁ, ଆଉ ଇନେ ମୁଇଁ ଗ୍ରୀନ ମଟର ନଉଛେଁ। ଗ୍ରୀନ ମଟରକେ ମୁଇଁ ଗରମ ପାଣିରେ ବୁଡ଼େଇକରି ରଖିଥିଲି। ଏବେ ଗ୍ରୀନ ମଟରକେ ଦେଇ ସାରଲା ପରେ ଯେନ୍ ଭାଜିକରି ରଖିଥିଲି ପିଆଜ, ସେଟାକେ ଦେଇଦେବି ତାର ଉପରେ, ଆଉ ଏଥିରେ କାଜୁ ଦେଇଦେବି। ଏବେ ଇନେ ଆପଣ ଦେଖିପାରୁଥିବେ, ମୁଇଁ ଭାତଟାକେ ବନେଇକରି ରେଡି କରିଦେଇଥିଲି। ଆଉ ଏଇଟା ବାସମତୀ ଚାଉଲ ଏ, ଗୋଟେ ଲମ୍ବା ବାଲା ଆଏସି, ଗୋଟେ ଛୋଟ ବାଲା ଆଏସି। ମୁଇଁ ଇନେ ଛୋଟ ବାଲା ନେଇଛେଁ। ଏବେ ଆମେ ପନିର ଉପରେ ଭାତର ଲେୟାର ଦେମା। ତ ଇନେ ମୁଇଁ ଦୁଇ ଲେୟାର ବନଉଛେଁ, ଆପଣ ଗୋଟେ ଲେୟାରରେ ବି ଆପଣ ବନେଇ ପାରବେ। ଇନେ ଭାତକେ ଗୋଟେ ଲେୟାର ମୁଇଁ ଦେଇ ଦଉଛେଁ, ଆଉ ଭଲ୍ ଭାବେ ଚାରିଆଡ଼େ ଆପଣ ଦେବେ, ଯେନ୍ତା କି ମସଲା କଭର ହେବା। ଭାତ ଦେଇ ସାରଲା ପରେ ମୁଇଁ ଇନେ ଧନିଆ ପତର 1ରୁ 2 ଚାମଚ ଉପରେ ଦେଇ ଦେଇଛେଁ, ଦୁଇଟା କଞ୍ଚା ଲଙ୍କାକେ ମଝିରୁ କାଟି କରି ଦେଇଛେଁ। ତାର ଉପରେ ଆଉ ଥରେ ଆମେ ରିପିଟ କର୍ମା। ତ ଇନେ ପିଆଜ, କାଜୁ ଯେନ୍ ଭାଜି କରି ରଖିଥିଲି, ସେଟା ଦେଇ ଦେଇଛେଁ, ପନିରକେ ଦେଇଦେବି, ଆଉ ତାର ସାଙ୍ଗେ କିଛି ମସରୁମ ବି ଦେଇଦେବି। ଆଉ ତାର ଉପରେ ମୁଇଁ ଯେନ୍ ଗ୍ରୀନ ମଟର ରଖିଥିଲି, ସେଟା ବି ଦେଇଦେବି ଗୋଟେ ଲେୟାର, ଆଉ ଗାଜରକେ ବି ଦେଇଦେବି। ସବୁଟାକେ ଦେଇ ସାରଲା ପରେ ଯେନ୍ ବାକି ରଖିଥିଲି ଭାତ, ସେଟାକେ ବି ଉପରେ ଦେଇଦେବି ଆଉ ତାକେ ପୁରା କଭର କରିଦେବି। ଭାତକେ ଦେଇ ସାରଲା ପରେ ମୁଇଁ ଯେନ୍ ପିଆଜ ଭାଜିକରି ରଖିଥିଲି, ସେଟା କିଛି ଟିକେ ରଖିଛେଁ ଆଉ କାଜୁ, ତ ଦୁହିଟାକେ ମୁଇଁ ଉପରେ ଦେଇଦେବି। ତାର ଉପରେ ମୁଇଁ ଧନିଆ ପତର ଦେଇଦେବି, ଗ୍ରୀନ ମଟର ବି ଦେଇଦେବି। କିନ୍ତୁ ପନିର ଆଉ ଯେନ୍ ମସରୁମ ଥିବା, ସେଟା ଆପଣ ଉପରେ ବିଲକୁଲ ବି ନାଇଁ ଦେବେ। ଇନେ କିଛି କଞ୍ଚା ଲଙ୍କା ମୁଇଁ କାଟିକରି ନେଇଥିଲି, ତାକେ ଉପରେ ଦେଇଦେବି। ଏବେ ତାର ଉପରେ ମୁଇଁ ବିରିୟାନୀ ମସଲା ହାଫ ଚାମଚ ଦଉଛେଁ ଆଉ ଚାରିଆଡ଼େ ଭଲ୍ ଭାବେ ଟିକେ ଦେଇଦେବେ। ଏବେ ଲାଷ୍ଟରେ ମୁଇଁ ଇନେ ନଉଛେଁ ଫ୍ରୁଟ କଲର, ଟୋଟାଲି ଅପସନାଲ ଏ, ଆପଣକେ ଯଦି ପସନ୍ଦ ଲାଗବା ଦେବେ। ଯଦି ଫ୍ରୁଟ କଲର ଦେବା ଲାଗି ନି ଚାହୁଁଛନ୍, ତ 4 ଚାମଚ ଆପଣ କ୍ଷୀରରେ କେଶର ଭିଜେଇ କରି ରଖିଥିବେ, ସେଟା ବି ଆପଣ ଦେଇପାରବେ। ଏବେ ଆମେ ଦମ ଦେମା, ତ ତାକେ ମୁଇଁ କଭର କରିଦେଇଛେଁ, ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିଛେଁ, ତାର ତଲେ ମୁଇଁ ତାୱା ଗୁଟେ ବି ରଖିଛେଁ। ଲାଷ୍ଟରେ 1 ଚାମଚ ଆପଣ ଘିଅ ଦେବାର ଲାଗି ବିଲକୁଲ ବି ନି ଭୁଲବେ, ୟା ତ ଆପଣ ବଟର ବି ଦେଇପାରବେ। ଘିଅକେ ଦେଇ ସାରଲା ପରେ କଭର କରିଦେବେ, ତାକେ 10 ମିନିଟ ଦମରେ ଛାଡ଼ିଦେବେ। ଆଉ ଲୋ ଫ୍ଲେମରେ ରଖିଥିବେ, ଲୋ ଟୁ ମିଡିୟମ ଫ୍ଲେମରେ। ଆଉ ଇନେ 10 ମିନିଟ ପରେ ମୁଇଁ ଆପଣକେ ଦେଖଉଛେଁ, ଆପଣ ଦେଖିପାରୁଥିବେ କେତେ ସୁନ୍ଦର ଦେଖାଯାଉଛେ। ଆଉ ଫ୍ରୁଟ କଲର ଦେବାର ମାନେ ହେଲା, ଆପଣ ରେଷ୍ଟୁରାଣ୍ଟରେ ଦେଖିଥିବେ, ବିରିୟାନୀର ଗୋଟେ ଭାଗଟା ଥିସି ଅରେଞ୍ଜ କଲର, ଗୋଟେ ହ୍ୱାଇଟ ଥିବା, ଗୋଟେ ମସାଲେଦାର ଥିବା, ତ ସେ ଭଳିଆ କଲର ଆଏସି, ତ ବହୁତ ସୁନ୍ଦର ଦେଖାଯିସି ଆଉ ଟେଷ୍ଟ ତ ପୁରା ଲାଜବାବ ରହେସି। ତ ଆପଣ ଥରେ ନିହାତି ଭାବେ ବନେଇ ଦେଖିବେ। ଇନେ ବିରିୟାନୀ ରେଡି ହେଲା ପରେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ। ଏବେ ତାକେ ଆମେ ଗରମା ଗରମ ସର୍ଭ କରିଦେମା ରାଇତା ସାଙ୍ଗେ। ଆଉ କେତେ ଡେଲିସିୟସ୍ ଲାଗୁଛେ ଆପଣ ଦେଖିପାରୁଥିବେ, ବିରିୟାନୀର କଲର, ତାର ଲୁକ୍ ବହୁତ ବଢ଼ିଆ ଲାଗୁଛେ। ତ ଆପଣ ଥରେ ନିହାତି ଭାବେ ଟ୍ରାଏ କରବେ, ମତେ କମେଣ୍ଟରେ ଜରୁର ସେୟାର କରବେ ଆପଣଙ୍କର ବିରିୟାନୀ ବି କେନ୍ତା ହେଇଥିଲା। ଆପଣ ଇ ବିରିୟାନୀରେ କିଛି ଗ୍ରେଭି ବି ବନେଇକରି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି, କିନ୍ତୁ ଏତେ ସ୍ୱାଦିଷ୍ଟ ବନିଥିସି, ଆପଣ ଖାଲି ବିରିୟାନୀକେ ବି ଖାଇପାରବେ। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ପ୍ଲିଜ ଲାଇକ୍ କରିଦେବେ, ସେୟାର କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡ଼ିଓ ସାଙ୍ଗେ। Bye bye.